ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ। ଏଟା ହଉଛେ ଗଲା ରବିବାର ଦିନର ଭିଡିଓ ଏ। ସକାଲୁ ଶୀତ, ଉଠବାର୍ କେ ମନ୍ ହିଁ ନା ହଉଥାଇ, ଫିର୍ ଭି 8 ବଜେ ତକ୍ ଶୁଇଦେଲି, ରବିବାର ସଣ୍ଡେ ଛୁଟି ଏ ବୋଲିକରି। ମାନେ ଉଠିଥିଲି ନ, ଇତାକୁ ଚା ଦେଇକରି ଫେର୍ ଶୁଇ ପଡ଼ିଥିଲି। ଆଉ ତାପରେ ଫାଇନାଲି ଉଠ୍ସି। ଆଉ ଦେଖୁନ୍, ପୁରା ଉଜାଲା ଆଉ କେତେ କୁହୁଡ଼ି ବି ପଡ଼ିଛେ କି ଦୁରିଆ ଆଡ଼େ। ଆଉ ପୁରା ଖରା ନାଇଁ ଆସବାର୍ ତେଲ୍ ଥଣ୍ଡାର ଲାଗି। ହାଏ। ଆଉ ଏଇଟା ଦେଖୁନ୍, କାବ୍ୟା ଆସିଥିଲେ ବୁଲି ଏନ୍ତା ସୋଚ୍। ଆଉ ଆଜି ଆମର୍ ବାହାର୍ ଆଡ଼କେ ଯିବାର୍ ଥିଲା, ତ ଜଲ୍ଦି ଖାନା ଖାଇବାର୍ ଥିଲା, ତ ଲାଇଟ୍ ଟିଫିନ୍ ବନେଇଥିଲି ମ୍ୟାଗି। ଆଉ ଜଷ୍ଟ ଏଇଟା ରାନ୍ଧି ବି ବସଲିନ, ଦାଲ୍ ଫ୍ରାଏ କରିଦେଇଛେଁ ଦେଖୁନ୍। ଆଉ ଇହାଦେ ପନିର୍ ରାଇସ୍ ବନାମି, ଆଉ କିଛି ନା ବନାଏ, ପନିର୍ ରାଇସ୍ ଆଉ ଦାଲ୍ ଫ୍ରାଏ। ଆଉ ଜଲ୍ଦି ଖାଇଦେମୁ, 12 ବଜେକେ, 12:30 କେ ଇନ ବାହାରବାର୍ ଅଛେ। ଆକ୍ଚୁଆଲି ଆମର ଆଜି କଣ୍ଟାବାଞ୍ଜି ଯିବାର୍ ଥିଲା, ମାନେ ସଣ୍ଡେରେ ଯାଇଥିଲୁ ଆମେ, ଆଉ ମୁଭି ଦେଖି, ପୁଷ୍ପା 2 ଲାଗିଥିଲା ଯେ। ତ ଟାଇମିଂ ଏନ୍ତା ଥିଲା ଯେ ଆମକୁ 12:30 ବଜେ ଇନ ବାହାରବାର୍ କେ ହିଁ, ମାନେ ବାହାରବାର୍ ଥିଲା। ତ ସକାଲୁ ଲାଇଟ୍ ଟିଫିନ୍ କରିଦେଇଥିଲି ଯେ ମାନେ ଖାଇ ହେବା ବୋଲିକରି। ଆଉ ମ୍ୟାଗି ବନେଇଥିଲି, ଆଉ କିଛି ନା ବନେଇ। ଆଉ ଏଟା ପନିର୍ ରାଇସ୍ ବନାମି, ଆଉ ଦାଲ୍ ଫ୍ରାଏ ଅଲରେଡ଼ି କରିଦେଲିନ ତାର୍ ସାଙ୍ଗେ ଖାଇବାର୍ କେ। ଆରୁ ଦେଖୁନ୍, ସିମଲା ମିର୍ଚ ଆଉ ଫୁଲକୋବିକେ କାଟିକରି ଗୁଟେ ଛୋଟ୍ ଜାଗାରେ ଏଟା ରଖିଦେଇଛେଁ। ଆଉ ଏଟା ପନିର୍‌କେ ଏଟା କାଟିକି ରଖ୍ସି। ଭିଡିଓକେ ସ୍ପିଡ୍ କରିଛେଁ, ଲେକିନ୍ ଜଲ୍ଦି ଜଲ୍ଦି କରୁଥିଲି ବି ମୁଇଁ, ମୋର୍ ହରବର୍ ଥିଲା। ଆଉ ମୁଇଁ ଏତେବେଳେ ଗାଧିକରି ବି ପଲେଇ ଆସିଥିଲି ନ, ଏଟା ରାନ୍ଧୁଥିଲି। ପହେଲା ଫାର୍ଷ୍ଟ ପନିର୍‌କେ ଭାଜିକରି କାଢ଼ିଦେମି। ପନିର୍‌କେ ଟିକେ ଭାଜିକରି କାଢ଼ିଦେମି। ଆଉ ଇନ ଘିଅରେ କଲେ ବେଶୀ ଟେଷ୍ଟ ଲାଗ୍ସି, ବାକି ମୋର୍ ଘିଅ ଏତେବେଳେ ନାଇଁ ଥାଇ। ପନିର୍‌କେ ଟିକେ ଟିକେ ଲାଲ୍ କରି ଭାଜିଦେମି, କାଢ଼ିଦେମି। ଆଉ ତାପରେ ବାକି ଭେଜିଟେବଲ୍ ମାନଙ୍କୁ ବି ଦେଇଦେମି ଆଉ ଭାଜିଦେମି। ତାପରେ ଦେଖୁନ୍, ଏଟା ଟିକେ ଟିକେ ମାନେ ଏଟା ସ୍ପିଡ୍ କରିଦେଇଛେଁ ଭିଡିଓ ଟିକେ। ଏଟା 5 ମିନିଟ୍ ଭାଜ୍‌ସି ମୁଇଁ ଭେଜିଟେବଲ୍ ମାନଙ୍କୁ ଟିକେ। ତାପରେ ଫେର୍ ଟିକେ ତେଲ୍ ଦେଇଦେମି ଆଉ ଜିରା ରାଇସ୍ ଯେନ୍ତା ଆଏସି, ହେନ୍ତା ଜିରା ରାଇସ୍ ହେନ୍ତା ଟିକେ ଜିରା ଟିକେ ପହେଲା ମୁଇଁ ପକେଇ ସାରିଲିନ। ତାପରେ ଏଇଟା ମନ ମସଲା ଥିଲା, ଏଇଟା ଫ୍ରାଏ ବାଲା ମସଲା ଏ। ତ ନାହେଲେ ଇନ ବିନା ମସଲାରେ ବି ପନିର୍ ରାଇସ୍ ବହୁତ ଟେଷ୍ଟ ଲାଗ୍ସି। ମୁଇଁ ପ୍ରାୟ ମସଲା ନାଇଁ ବି ଦିଏ, ମନ ମସଲା ଥିଲା ବେଲେ ମସଲା ଦେଇଦେଲି ମୁଇଁ, ଟିକେ ସ୍ପାଇସି ହେବା ବୋଲିକରି। ତାପରେ ଯେନ୍ ଭେଜିଟେବଲ୍ ଆଉ ପନିର୍‌କେ ଭାଜିଥିଲି, ସେଟାକେ ଦେଇଦେସି। ଆଉ ଗୁଟେ ଟମାଟର୍ ଦେଇଦେସି, ଯେହେତୁ ମାନେ ମସଲା ବି ଦେଇଛେଁ। ଆମର୍ ବହୁତ ହରବର୍ ଥିସି, ବହୁତ ଜଲ୍ଦି ଜଲ୍ଦି କରିଛେଁ ମୁଇଁ। ଆଉ ଭିଡିଓ ବି ଅଲରେଡ଼ି ମାନେ ସ୍କିପ୍ କରିଛେଁ, ସରି, ଭିଡିଓ ବି ସ୍ପିଡ୍ କରିଦେଇଛେଁ। ତାପରେ ଦେଖୁନ୍, ଚାଉଲ୍, ମାନେ ସେ ଇଣ୍ଡିଆ ଗେଟ୍ ବାସମତୀ ଚାଉଲ୍, ସେଟାକେ ମୁଇଁ ଧୁଇକରି ରଖିଦେଇଥିଲି। ଆଉ ସେଟାକେ ଗୁଟେ ମାନେ କ୍ୱାଣ୍ଟିଟି ଗୁଟେ ଜାଗାରେ ନାପିଥିଲି, ଯେତେ ଚାଉଲ୍ ତାର୍ ଦେଢ଼ ଗୁଣା ପାଣି ଦେଇକରି ସିଟି ମାରିଦେମି। ଆଉ ଟିକେ ନମକ୍ ଦେଇଦେମି, ଭେଜିଟେବଲ୍ ମାନଙ୍କୁ ଲାଗ୍ବା ବୋଲିକରି, ଆଉ ଧନିଆ ପତ୍ର ପକେଇଦେମି। ଆଉ ତାପରେ ତାକେ ସିଟି ମାରିଦେମି। ପାଣି ବି ଯେତେ ଦେବାର୍ କଥା ମୁଇଁ ଦେଇ ସାରିଲିନ। ଏନ୍ତା କଲେ ବହୁତ ଜଲ୍ଦି ହେସି ଆଉ ଭଲ୍ ବି ଲାଗ୍ସି ଗରମ ଗରମ। ଜଷ୍ଟ ଖାଇବାର୍ ଆଗରୁ ବନାଲେ ବି ଇଟା ହେସି। ଦେଖୁନ୍, ସବୁ ରେଡ଼ି ହେଇଗଲାନ, ଜଷ୍ଟ ଇଟାକେ ଖାଲି ପ୍ରେସର୍ ଦେମି, ସିଟି ଦେମି। ତାର୍ କଭର୍‌କେ ବନ୍ଦ କରିଦେମି ଆଉ ସିଟି ମାରିଦେମି। ହାଇ ସିମ୍‌ରେ ଦୁଇଟା ସିଟି ଆଉ ସିମ୍ କରି କରି ଗୁଟେ ସିଟି ମାରିକରି ବନ୍ଦ କରିଦେସି। ତାପରେ ଦେଖୁନ୍, କପଡ଼ା ଲତା ଥିଲା ୱାସିଂ ମେସିନ୍‌ରେ, ଜଲ୍ଦି କଲା ପକେଇଦେମି ଆର୍ କାଚିଦେମି ଆଉ ଶୁଖେଇ କରି ଯିମୁ ନ ବଲସି। ବଲେ ସେଥିର ଲାଗି ମୁଇଁ ଫାର୍ଷ୍ଟ କପଡ଼ା ଲତା ବି ଥିସି ତ ୱାସିଂ ମେସିନ୍‌ରେ ପକେଇଦେସି। ଆଉ ମୁଇଁ ଟିକେ ସେ ସର୍ଫ ଏକ୍ସେଲ୍ ଲିକ୍ୱିଡ଼ ବି ଦେଲି ଆଉ ଇଟା ଡିଟର୍ଜେଣ୍ଟ ବି ଟିକେ ଦେଲି। ତାପରେ ଦେଖୁନ୍, ମୁଇଁ ଟପ୍ ପିନ୍ଧ୍ମି ବୋଲି କାଢ଼ିଥିଲି, ନୂଆଟା ଗୁଟେ ଅଛେ, ବାକି ମୁଇଁ ଇଟା ଫିଟିଂ କରବାକେ ମୋର୍ ଟିକେ ଟାଇମ୍ ନାଇଁ ହେଲା, ବହୁତ ହରବର୍ ଥିଲା, ତ ଇ ଟପ୍ ପିନ୍ଧିଦେଲି ମୁଇଁ। ଇ ଟପ୍ ଫିଟିଂ କରା ନାଇଁ ଲାଗି, ଅଲରେଡ଼ି ଇ ଟପ୍‌ରେ ବେଲ୍ଟ ଅଛେ। ମୋର୍ ପାଖେ ଦୁଇଟା ନୂଆ ନୂଆ ଟପ୍ ଥିଲା, ତ ମୁଇଁ ସେ ଲଙ୍ଗ୍ ଟପ୍‌କେ ହିଁ ପିନ୍ଧିଦେସି ଆଉ ବ୍ଲାକ୍ ଜିନ୍ସ ସାଙ୍ଗେ ପିନ୍ଧ୍ମି। ବ୍ଲାକ୍ ଜିନ୍ସ ସାଙ୍ଗେ ସେଟା ପିନ୍ଧ୍ମି ବୋଲି ଭାବିଥିଲି, ବାକି ସେଟା ମୁଇଁ ଫିଟିଂ କରି ନାଇଁ ପାରିଲି। ତାପରେ ଦେଖୁନ୍, ଆମର୍ ଖାନା ରେଡ଼ି ହେଇଗଲାନ, ଦୁଇ ଜଣଙ୍କଟା ମୁଇଁ ବାଢ଼ି ଆନିଛେଁ, ହଜବେଣ୍ଡଟା ଆଉ ମୋରଟା, ଆଉ ମୁଇଁ ବି ରେଡ଼ି ହେଇଗଲିନ ଦେଖୁନ୍ ଖାଇ ଖୁଆ କରି। ଏଟା ଭିଡିଓ ସ୍ପିଡ୍ କରିଦେଇଥିଲି ମୁଇଁ, ରେଡ଼ି ହେଇଗଲିନ ମୁଇଁ, ଆଉ ଏଟା ବାହାରମୁ ଯିବାର୍‌କେ। ଏଡ଼େ କାବ୍ୟା ଘରେ ଆମେ ମିଶିକରି ଯାଏସୁଁ। ଆଉ ସେ ବାବୁ, ମୁଇଁ ଇୟରିଂ ପିନ୍ଧବାର୍‌କେ ଭୁଲିଗଲି ହଡ଼ବଡ଼ିରେ। ଦେଖୁନ୍, ଇୟରିଂ ମୋର୍ ଖୁଲିଥିଲି, ଭୁଲିଗଲି ପିନ୍ଧବାର୍‌କେ। ଆଉ ଏଟା ସେ ବାବୁ ଏ। ତାପରେ ଏଇଟା ପଲେଇ ଆସ୍ଲୁନ ଆମେ, ବହୁତ ଟାଇମ୍ ଲାଗିଥିସି, ବାକି ଏଇଟା ଭିଡିଓ ମୁଇଁ ବହୁତ ସ୍ପିଡ୍ କରିଦେଇଛେଁ। ଆଉ ରାସ୍ତାର ସବୁ ସୁଟ୍ ବି ନାଇଁ କରି। ଆଉ ଏଇଟା ଦେଖୁନ୍, ଆଲିଶାନ ସିନେମା ହଲ୍ ବହୁତ ବଢ଼ିଆ ଅଛେ ପୁରା। ଆଉ ତାର୍ ପାଖେ ଯେନ୍ ଗୁଟେ ତ ପାର୍କଟେ ଅଛେ, ବହୁତ ସୁନ୍ଦର ଅଛେ। ଏଇଟା ଆମେ ଭିତରକେ ପଲେଇ ଆସ୍ଲୁନ। ଦେଖୁନ୍, ପାଖେ ଗୁଟେ ଛୋଟିଆ ଏନ୍ତା ମଲ୍ ଟାଇପ୍‌ର ବି ଅଛେ। ଆଉ ଏଇଟା ପୁଷ୍ପା 2 ଇଟା ଲାଗିଥିଲା, ଆଉ ବି ମାନେ ଥିଲା ଇଆଡ଼େ ଦେଖୁନ୍। ଆଉ ତାପରେ ଏଇଟା ଷ୍ଟାର୍ଟ ହେଇଗଲାନ ମୁଭି। ଜଷ୍ଟ ଟିକେ ଟିକେ ମୁଇଁ ସୁଟ୍ କରିଥିଲି ଖାଲି। ଭଲ୍ ଲାଗଲା, ବହୁତ ବଢ଼ିଆ ମୁଭି ଥିଲା। दाढ़ी पे जो हाथ फेरे, सारी दुनिया हिले। ତାପରେ ମୁଭି ସରିଯାଇଥିସି ଆଉ ଆମେ ଇଟା ଚାହା ପିଇବାର୍‌କେ ଆଉ କିଛି ଖାଇବାର୍‌କେ ଇଟା ଆସିଥିସୁଁ ବାହାର୍ ଆଡ଼କେ। ତାପରେ ଏନା ଖାଇ ଖୁଆ କରି ଦେଖୁନ୍ ଚାହା ପାନି ବି ପିଇଲୁ ଆଉ ଏଇଟା ସେ ପାର୍କ ନିକେ ଯାଇଥିଲୁ, ବହୁତ ସୁନ୍ଦର ବଢ଼ିଆ ହେଇଥିଲା ପୁରା। ଆଉ ଥରେ ଆସିଥିଲୁ ଇତାର୍ ଆଗରୁ, ସେ ଭିଡିଓରେ ବି ମୋର୍ ଅଛେ, ଦେଖବେ, ବହୁତ ବଢ଼ିଆ ସୁଟିଂ କରିଛେ ମୁଇଁ। ଆଉ ତାପରେ ଆଜି ଆଉ ଭିତରକେ ବେଶୀ ନାଇଁ ଯାଇ ପାର୍କର। ଆଉ ତାପରେ ଦେଖୁନ୍ ଇଟା ପଦମପୁର ବି ପହଞ୍ଚି ଯାଇଥିଲୁ ରାତି, ଆଉ ଖାନା ମଗେଇଥିଲୁ ବାହାରୁ, ଏଟା ପନିର ଭର୍ତ୍ତା ଆଉ ରୁଟି ଖାଇଦେଲୁ। I Hope ମୋର୍ ଭିଡିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଗୋଟେ ଲାଇକ୍ କରିଦେବେ, ନୂଆ ବେଲେ ଚ୍ୟାନେଲରେ ସବସ୍କ୍ରାଇବ୍ କରିଦେବେ। ଫେର୍ ଭେଟ୍ ପଡ଼ମା ନ୍ୟୁ ଭିଡିଓରେ। ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଏଇଟା ହଉଛେ କିଛି ପିକ୍ ମାନେ। ଯଦି ଭିଡିଓ ଭଲ୍ ଲାଗିଛେ ବେଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଗୋଟେ ଲାଇକ୍ କରିଦେବେ, ଚ୍ୟାନେଲରେ ନୂଆ ବେଲେ ସବସ୍କ୍ରାଇବ୍ କରିଦେବେ। ଫେର୍ ଭେଟ୍ ପଡ଼ମା ନ୍ୟୁ ଭିଡିଓରେ। Thanks for watching my video.